ନାୟିକା, କେନ୍ତା ହେଲା? କେତେ ବଜେ, କେତେ ବଜେ? ଆରେ ସଜନୀ ସଜନୀ ବୋଲି କିଏ ଡାକ ଦେଲା ରେ? ହାୟ ରେ ରାତିର ବେଲା, ହାୟ ରେ ରାତିର ବେଲା। ମୋର୍ ଚାରି ଦିଗେ ପଡ଼ି ଅଛେ ଚାରି ଗୋଟି ତାଲା, ମୋର୍ ଚାରି ଦିଗେ ପଡ଼ି ଅଛେ ଚାରି ଗୋଟି ତାଲା ରେ। ହାୟ ରେ ରାତିର ବେଲା, ହାୟ ରେ ରାତିର ବେଲା। ଶୁଣ ଶୁଣ ଲୋ ଚଞ୍ଚଲା, ମରା ଲାଗଲା ବେଲେ ପକେଇ ଦେଲୁ ତାଲା ଲୋ, ଖୁଲି ଦେ, ଖୁଲି ଦେ ତାଲା, ଓ ଚଏଲା, ଖୁଲି ଦେ, ଖୁଲି ଦେ ତାଲା। ଏତ୍କି ରାତିକେ ଆସିଛୁ, ସଜନୀ ବୋଲି ଡାକୁଛୁ, କିଏ ଲୋ ତୁଇ ସଜନୀ ବୋଲି ଡାକୁଛୁ? ନନ୍ଦର ପୁଅ ଶ୍ରୀପତି ପଠେଇଛନ୍ ଏତ୍କି ରାତି, ମୋର୍ ଶ୍ରୀମତୀ ଲୋ ପଠେଇଛନ୍ ଏତ୍କି ରାତି। ଆରେ ରସେଇ ବସେଇ କହେ ସେ ରସିକ ପିଲା, ଆରେ ରସେଇ ବସେଇ କହେ ସେ ରସିକ ପିଲା ଲୋ। ଖୁଲି ଦେ, ଖୁଲି ଦେ ତାଲା, ମୋର୍ ଛଏଲା, ରସାଲି କସି ଅଏଲା। ସମ୍ବଲପୁରକେ ଗଲି, ତତେ ମୁଇଁ ଖୁଜି ଆଏଲି, ମୋର୍ ଶ୍ରୀମତୀ ଲୋ, ତତେ ମୁଇଁ ଖୁଜି ଆଏଲି। କେନ୍ ପରକେ ଗଲି, ଦୁରୁ ଦୁରୁ ନିଆଲି, ଛଏଲି, ଦୁରୁ ଦୁରୁ ନିଆଲି। ସମ୍ବଲପୁରକେ ଗଲି, ତତେ ମୁଇଁ ଖୁଜି ଆଏଲି, ମୋର୍ ଶ୍ରୀମତୀ ଲୋ, ତତେ ମୁଇଁ ଖୁଜି ଆଏଲି। ଆରେ କେନ୍ ପରକେ ଗଲି, ଦୁରୁ ଦୁରୁ ନିଆଲି, ମୋର୍ ଛଏଲି, ଦୁରୁ ଦୁରୁ ନିଆଲି। ଆରେ ଅଧମ ରସିକ ସାହୁ ଗୀତରେ ଲେଖିଲା, ଆରେ ଅଧମ ରସିକ ସାହୁ ଗୀତରେ ଲେଖିଲା ଲୋ। ଖୁଲି ଦେ, ଖୁଲି ଦେ ତାଲା, ମୋର୍ ଛଏଲା, ରସାଲି କସି ଅଏଲା। ନା ଗୋ ମାମୁଁ, ମା, ଏତେ ନିଶା ରାତି କିଏ ଗୁଟେ ଆସିଛନ୍, ଆଉ ଆମର ବାଡ଼ ଦ୍ୱାରେ ସଜନୀ ସଜନୀ ବୋଲିକିରି ଡାକ ଦେଇଛନ୍। ମା, ଆମର ଚାରି ଦିଗେ ଆମେ ଚାରିଟା ତାଲା ପକେଇଛୁ ଗୋ। ଆମର ସଜନୀ ହେବେ ବୋଇଲେ ତ ତାଲାକେ ଖୁଲିକିରି ଘରକେ ଆସି ପାରବେ, ଅନ୍ୟ କେ ଜଣେ ହେବେ ବୋଇଲେ ତାଲା ଖୁଲି ନାଇଁ ପାରନ୍ କି ଘରକେ ବି ଆସି ନାଇଁ ପାରନ୍। ନା ଗୋ ମାମୁଁ, କାଁ ବୋଲୁଛନ୍? ଏ ମା, ତାକର ଚାରି ଦିଗେ ଚାରିଟା ତାଲା ପକେଇଛନ୍। ତାଲା ବେଲେ? ତାଲା ବେଲେ ଜୁଗୁଆ ରଖିଛନ୍। ଜୁଗୁଆ ରଖିଛନ୍। ସେନକେ ଯେବେ ଜୁହାର ବିନତି କରମା ବୋଇଲେ ତ ଘରକେ ଯାଇ ପାରମା ବୁଝା। ନାଇଁ ହେଲେ ଯାଇ ନାଇଁ ପାରୁଁ। ନା ଗୋ ମାମୁଁ, ହେନ୍ତା ହେଲେ ଜୁହାର ବିନତି କରମା ଯିମା। ହଏ, ହଏ। ଶୁଣ ଶୁଣ ଲୋ ଶ୍ରୀମତୀ, ଘେନା କର ମୋ ବିନତି। ପୂର୍ବ ଦିଗେ ଧାତା ହର ଜଗି ଅଛନ୍ତି। ପଶ୍ଚିମ ଦିଗରେ ଜାଣ କେତକା ବରାହ ପୁଣ, ଉତ୍ତର ଦିଗେ ଆଦିତ୍ୟ ଦେବ ଅଛନ୍ତି, ଦକ୍ଷିଣେ ସାବିତ୍ରୀ ଅଛନ୍ତି। କୃଷ୍ଣଙ୍କ ଦୟାରୁ ଦେଖି ରାଧିକା ଚଞ୍ଚଳ। ଆର ଧରି ଦୂତୀ କର ନେଇ ନିଜ ପୁର ସଜନୀ ମୋର ମକର। ମକର। କଦଳୀ ଗଛକେ ମାଇଲି ଫଗୁ ଫଗ୍ କଲା। ଆର୍ ପୂର୍ବର ସାଙ୍ଗ ଦେଖି କରି ମୋର ଛାତିଟା ଧକ୍ କଲା। ଏ ହେ ବାବା। ଏ ଘର ବନ ବର ବାହାରେ ଝୁଟି ଆଗଡବା ପଇ ମେଲା, ତୋର ବେରାଡ଼ ଚୋର ସମିଜନ ହେ ସିଂହାରେ ଦେଇଛ ତାଲା। କେ ସେ ଦେସନ୍? ମେଲା। କେ ଆଡ଼େ ଦେସନ୍? ବେରାଡ଼ ସେନ ଦେସନ୍। ମା ଜାନଲି ସଖୀ ତୋରି ମାୟା, ଭିତରେ କପଟ ଉପରେ ଦୟା। ଉପରେ ଉପରେ ବସ ବସ ବସ। ତୁମର ହେ ଭିତରେ ଭିତରେ କର କସ। ଏ ପୁଟି ବାରି ଲରି, ତୁମର ହେ ଝୁମକା ଲଗା ପଇରି। ମା, ତୋର କଥା ମୁଇଁ ଜାନିଛେ, ତତେ ଗାଦଲା ଗାଟୁ ଚିହ୍ନିଛେ, ତୁଇ ଚଲ ମଲ ଗୁରି। ହଁ। ଆର୍ ସେ ହେଡୁଆ ଲଗା ଝୁରି। ଏ ମିର୍ଚା ବଲେ ଅନେ, ଆମେ କହେଲେ ଚଚରାସ, ତୁମେ କହେଲେ ବନେ। ମା, ଯା କହେଲ କହେଲନ, ଆର୍ ଗୋଡ଼କେ କସନା ପାଏଲାନ। ନାଲୁ ମକର। ହଏ। ଆମର କଥା ହେତା ସେ। ତୁମର କଥା ମୁଇଁ ଖେଲା ବେଲେ ହେତାସି, ଶୁଇଲା ବେଲେ ହେତାସି, ଆର୍ ହଗି ବେଲେ ବି ହେତାସି। ନା ଗୋ ମାମୁ, ମୁଇଁ ନାଇଁ ଜାନି। ଶିଖେଇ ଦେବ ନାଇଁ ଯେ। ଶିଖାବ। ମା, ମୋର ମକର ଆର୍ ମୁଇଁ ଗୋ ଟୁକେଲ ବେଲେ କେତେ ସାଙ୍ଗ ହଉଥିଲୁ। ହଏ, ଯାହିଁ ଗଲେ ଦୁହି ମକର ମକର ଠାନେ କେ ଯାଉଥିଲୁ। ମା, ଜାଣା ପାଇଲେ ଦୁହି ମକର ମକର ଠାନେ କେ ଖାଉଥିଲୁ ଗୋ। ଦେଖ ତ, ଯେନ୍ ଦିନୁ ମୋର ମକର ବିହା ହେଲେ, ମା ଘରୁ ଶାଶ ଘରକେ ଗଲେ, ସେତ୍କି ଦିନୁ ସବୁ ଛୁଚାଟା। ଏ, ତୋରଟା ପୁଚୁଡ଼ିଟା, ତୋର ବିହନ ଠିକ୍ ନାଇନ। ତୋରଟା ରଖିଆ। ମା, ଇଟା ପହେଲା ହେଇକରି ଆସିଛନ୍ ଗୋ। କାଁ ହେଲା ଯେ ଏତେ ନିଶା ରାତି ଆସିଲେ ଯେ ପଚରେଇ ଦେଖତି କେଁ? ପଚରେଇ ଦେଖ, ପଚରେଇ ଦେଖ। ହଏ ଗୋ, ଏତେ ନିଶା ରାତି କେଭେ ନାଇଁ, କାଲେ ନାଇଁ। କାଁ ହେଲା ଯେ ଆସିଲେ ଯେ ପଚରେଇ ଦେଖତି କେଁ? ପଚରେଇ ଦେଖ। ସତେ ବୋଲଛା? ଏ ଗୋପର ନାରୀ ଶିରୋମଣି ତୁମେ, ଏ ଗୋପର ନାରୀ ଶିରୋମଣି ତୁମେ ହୋ ମକର, ଆର୍ କାଏଁ ଯେ ବନ ଛନ ଛନ। ଇ ଗୁପେ ସବୁ ଘରେ ତୁମର ଠାନ, ଇ ଗୁପେ ସବୁ ଘରେ ତୁମର ଠାନ ହୋ ମକର, ଆର୍ କାଏଁ ଯେ ମନ ଛନ ଛନ। ହଏ ଗୋ, ଏ ଗୋପର ନାରୀ ଶିରୋମଣି ତୁମେ, ଏ ଗୋପର ନାରୀ ଶିରୋମଣି ତୁମେ ହୋ ମକର, କାଏଁ ଯେ ମନ ଛନ ଛନ। ଇ ଗୁପେ ସବୁ ଘରେ ତୁମର ଠାନ, ଇ ଗୁପେ ସବୁ ଘରେ ତୁମର ଠାନ ହୋ ମକର, କାଏଁ ଯେ ମନ ଛନ ଛନ, କାଏଁ ଯେ ମନ ଛନ ଛନ। ନା ମୋର୍ ମକର ଛିନା ଚକା କେଭେ ନାଇଁ, କାଲେ ନାଇଁ, କେନ୍ତା ହେଲା ଯେ ଏନ୍ତା ଆସିଗଲେ ବୋଲୁଛେଁ। ତୁମର ଲଟେରୀ ପିଟିଛେ, ତୁମର ଲଟେରୀ ପିଟିଛେ। ମା, ଦେଖିକରି ମତେ କେତେ ଡର ଲାଗୁଛେ। କାଁ କରୁଛ? ନାଇଁ ଡର, ଖୁଲି କରି କହିଦିଅ। ସତେ ବୋଲୁଛ? ହଏ। ଏ କାଏଁ କଥା ଲାଗି ହୁଏ ଆଏଲ, କହ ତ ମତେ ମକର। କାଏଁ କଥା ଲାଗି ହୁଏ ଆଏଲ, କହ ତ ମତେ ମକର। ଶାଶୁ ନଣନ୍ଦର ଭରତ ଜାରୁଛ, ଲାଗୁଅଛେ ବଡ଼ା ଡର। ମା, ମୋର ଶାଶୁ ନଣନ୍ଦର ଘର, ମତେ କେତେ ଡର ଲାଗୁଛେ ଜାନିଛ? ନାଇଁ ଡର, ନାଇଁ ଡର, କିଛି ନା ହୁଏ, ନାଇଁ ଡର। ମା, ଆମ ନନୀ ଯେନ୍ତାଟା ଗୁଟେ ଅଛନ୍ ଯେ ଘରେ ଗୋ। ମା, ମତେ ଜାନଲେ ଘରେ ରହି ବସି ନାଇଁ ଦିଅନ। ଏ କାଏଁ କଥା ଲାଗି ଉବେରେ ଆଏଲ, କହ ତ ମତେ ମକର। ଶାଶୁ ନଣନ୍ଦର ଘର ତ ଜାଣୁଛ, ଲାଗୁଛି ଡର ଡର। ତମକୁ ଦେଖିଦେଲେ ସାରା ଗୋପପୁରେ, ସାରା ଗୋପପୁରେ। ଏ ତମକୁ ଦେଖିଦେଲେ ସାରା ଗୋପପୁରେ, ସାରା ଗୋପପୁରେ। ଏ ଟୁପୁର ଫୁସୁରେ ସାଲୁକ ଜନ ମକର, ଆଜି ଭଲ ଛନ ଛନ। ଏ ଗୁପେ ସବୁ ଘରେ ତୁମର କାନ ମକର, କାଏଁ ଯେ ମନ ଛନ ଛନ। ଦେଖିକରି ମତେ କେତେ ଡର ଲାଗୁଛେ। ନେ ଡର ଲାଗୁଛେ ଯେ। ମା, ମୋର୍ ମକର ଟିକେ ବନେଟା ନାଇଁ ସେ ଗୋ, ମତେ ଦେଖିଲେ ଟିକେ ଡର ଲାଗ୍ସି। କାହାକେ ଡରୁଛ? ସତେ ବୋଲୁଛ? ଏ ଇନର କଥା ସାନ, ତୁମେ ଗୋ, ଗାତ ତୁମର ବ୍ୟବହାର। ସଜ ଫୁଲ ପକ ପକେଇ ଦେସ ଗୋ, କୋଟି ଜୁହାର। ମା, ମୋର୍ ମକର ଗୋ, ଇନଟା ସେନ ଆର୍ ସେନଟା ସେନ କରଛନ୍। ଇଟା ସେ ଗୋପପୁରର ଦୂତୀ। ମା, ମୋର୍ ଘରକେ ଲଣ୍ଠନ କଥା ଧରିକିନି ସେଟା ତ ନାଇଁ ଆସି ତ? ମତେ ବଡ଼ା ଡର ଲାଗୁଛେ। ନାଇଁ ଡର। ମା, ତୁମେ ଟିକେ। ହଏ ଗୋ, ଯେ ଦେଖିଲା ଗୋପୁର ସମସ୍ତେ ଡରି ମରସନ୍। ମା, ଟିକେ କୁଠି ଏନ୍ତା, ଲଣ୍ଠନ ଏନ୍ତା, ଜାଲ ଫାନ ଏନ୍ତା କି ନାଇଁ? ହେନ୍ତା ଟିକେ। ସେଥିର୍ ଲାଗି ମତେ ବଡ଼ା ଡର ଲାଗୁଛେ, ଏତେ ନିଶା ରାତି ମୋର୍ ଘରକେ ଧାଇଁ ଆଇଛନ୍ ଯେ। ଏ ଇନର କଥା ସେନ କରସ ତୁମେ ଗୋ, କାତ ତୁମର ବ୍ୟବହାର। ସଜ ଫୁଲ ପକ ପକେଇ ଦେସ ଗୋ, କୋଟି ଜୁହାର। ମନେ ଲାଗେ ଡର, ଏ କର ଉଛୁର, ଏ କର ଉଛୁର। ଏ ମନେ ଲାଗେ ଡର, ନାଇଁ କର ଉଛୁର, ନାଇଁ କର ଉଛୁର। ଏ ଗୀତେ ଲଲିତ କରେ ନମନ ହୋ ମକର, ଲାଗେ ବଡ଼ ଛନ ଛନ। ଇ ଗୁପେ ସବୁ ଘରେ ତୁମର ଠାନ ହୋ ମକର, କାଏଁ ଯେ ମନ ହେ, କାଏଁ ଯେ ମନ ଛନ ଛନ। ଆରେ କାଏଁ ଯେ ମା, ନାଲୁ ମକର। ହଁ। କାଁ ହେଲା ଯେ ଏତେ ନିଶା ରାତି ଆସିଛ ଯେ ମତେ କହିଦେ ତ ବୋଇଲେ ବୋଲେ ତା ବୋଲୁଛେ। ନା ଗୋ ମାମୁଁ, ମତେ ଡର ଲାଗୁଛେ, କହିଦେବି କେଁ କହୁଛେ। କହିଦେ। ନାଇଁ କହିଦିଅନ୍ତ। ସତେ? ନାଇଁ କହ। ନା ହୋ ମକର। ତୁମର ଆମର ଗୁଟେ ଗୁପତ କଥାଟେ ଅଛେ। ମା, ଗୁପତ କଥା? ହଏ। କହି ଦେଖ ତ। କାହାକେ ନାଇଁ କହ ତ? ନାଇଁ ଲା। ସତେ? ନାଇଁ କହ। ନା ହୋ ମକର। ଦୂତିକା ବଇଲେ ଶୁଣଲ ସହି, ଗୁପତ କଥାଟେ କହିବି ମୁଇଁ। ଗୁପତ କଥା ବୋଇଲେ ଇନ ବସ ଆର୍ ମୋର୍ କାନ୍ ତଲା କଲା କଲା କରି କହ। ମତେ ବଡ଼ା ଡର ଲାଗ୍ସି। ନା ଗୋ ମାମୁଁ, କାହିଁ ଯାଉଛ? ଦୂତିକା ବଇଲେ ଶୁଣଲ ସହି, ଗୁପତ କଥାଟେ କହିବି ମୁଇଁ। ମତେ ପେଶିଛନ୍ତି ନନ୍ଦ ନନ୍ଦନ, ମତେ ପେଶିଛନ୍ତି ନନ୍ଦ ନନ୍ଦନ, ତୁମ ଠାରେ ତାଙ୍କର ବଳୁଛି ମନ ଯେ ସେ ତ ପୁରୁଷଙ୍କର ବଳ। ନନ୍ଦ ସୁତ ସଙ୍ଗେ ବିହରିବୁ ରଙ୍ଗେ ରାଧିକେ ଲୋ ମକର। ପୂର୍ବ ଭାଗ୍ୟ ଥିଲା ତୋର ଲୋ ମକର। ହେ ରାଧିକା ବୋଇଲେ ବୈକି ହେଲୁ, ଏ ପାପ ଚରିତ୍ର କାହୁଁ ଶିଖିଲୁ? ଶ୍ରୀକୃଷ୍ଣ ଅଟନ୍ତି ମାନେ ଭଣଜା, ଶ୍ରୀକୃଷ୍ଣ ଅଟନ୍ତି ମାନେ ଭଣଜା, ତାଙ୍କ ନାମେ କହୁ ନ ପାଉ ଲଜା, ସେ ତ ବାଲ ତ। ଆରେ ନ ଜାଣି କହ୍ନେଇ କହିଥିବେ ପୁଣି ଦୂତୀକେ ମୋର ମକର। ମନେ ନ କଲୁ ବିଚାରରେ। ମା, ମୁଇଁ କେଁ କଥା କହେବାରେ ବୋଲୁଛେଁ। ମୁଇଁ କେଁ କଥାଟେ କହେଲି ତମକୁ? ଦେଖ ତ ଯାର ଭାଇ ଖେକେ ମୋର ମଝା ଘର ଭିତରକେ ମୁଇଁ ଡାକି ଆନୁଛେଁ ଗୋ। ମା, କାଲକା ଯାଇଥିଲି ମୁଇଁ ହେବାଟା ପାଣ୍ଡେଇ ଗୋ। ଦେଖିଲି ଯେ ସେ ବାବୁ ତାକର ବାର୍ ଦ୍ୱାରେ ଖେଲୁଥିଲେ। ସେ ବାବୁ ତ ମତେ ମାଇଁ ବୋଲବେ, ଏନ୍ତା କଥା କାହେଁ କହେ ଯେ ଭାଇ ଖେ ବାଲା ଯୁଗେନ ବିଂଶ ମେ ମୋର ମାଇଁ କା ବୋଲବେ, ତମକୁ ଆମେ କନିଆ ବୋଲବେ ବୋଲଛୁ, ଆଁ? ମାଇଁ ବୋଲେ କହୁଛୁ। ଏକୁଣା ବୋରୁ ଖେବା ଫୁକ କରବା ଦେଖ। କାଲ ବି ବୋରୁ ହେବା। ମିତା ମାସା ତ ଲୋକେ ହେନ୍ତା କଥା କୁହା ନାଇଁ ହେସି। ମିତ ମାସା ବୋଲି କହୁଛେ। ମୋର ଶାଶ ନନ୍ଦର ଘର। ହଁ। ମୋର କାଣା ମୁନୁଷ ନାଇଁ ନା ଯେ ନିଶା ରାତି ଘର? ତୁମର ମୁନୁଷ ଥିଲେ କ୍ୟା କରବ? କାଁ ହେଲା ଯେ? ବୁଢ଼ା ବର, ତେଲ ପିସି ପିସି ମର। ପିଲା ବର, ଏସ୍ କର। ଭାଇ କେ ଏତି ଲାଗି ଏସ୍ କରୁଛେ। ଏସ୍ କରୁଛେ। ଭାଇ କେ ତ ଜାନିଛେ ଗୋ, ପରର ପିଲା, ପରର ଟୁକେଲ କେ ଭାଇ କେ ଠିକ କରି ଜାନିଛେ। କାନ 10 ଟଙ୍କା, କାନ 5 ଟଙ୍କା କେ ଭାଇ ତ ଖାଇ ଜାନିଛେ। ହେଇ 10 ଟଙ୍କା, 5 ଟଙ୍କା ଠୁଲେଇ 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 ଜୁଡ଼େ ପିକ, ଫେର୍ ଇଙ୍ଗର ଆନବାଲି ହିସାବ। ମାଇ ଭାଇ କେ ଜୁଡ଼େ ପିକ ବାଲା କାଁ କରବ ଭାଇ କେ ତ କାହିଁ ରେ ବାସ ନାଇଁ କି ସୁଖ ନାଇଁ। ମାଇ ପରର ପିଲା, ପରର ଟୁକେଲ କେ ଠିକ କରି ଜାନିଛେ। ପରର ପିଲା, ପରର ସଂସାରେ ଲାଗିଛେ। ଇ ଭାଇ ଖାଇ ଗୋ, ଆଗ ଶୁକୁଆ ବେପାର କରୁଥିଲା। ମା ଯେତେବେଲେ ଶୁକୁଆ ବେପାର କରୁଥିଲା, ଭାଇ ଖେର ଘରେ ମାଛି ଭୁନ ଭୁନେଇ ଯାଉଥିଲା, ଆର୍ ଘରଟା ବି ଢୋ ଏସା ମାରୁଥିଲା। ହେ ବେପାର ନାଇଁ ଚଲବା ନ। ଯେନ୍ ଦିନୁ ଇ ପିଲା ଟୁକଲିର ବେପାରଟା କଲା, ଭାଇ ଖାଇ ସେତ୍କି ଦିନୁ ଭାତ ବୋଲିକରି ଗୋରସେ ଖାଏଲା, ସଂସାର ବୋଲିକରି ଜାନଲା, ବସ୍ତ୍ର ବୋଲିକରି ଖୁଁଡ଼େ ପିନ୍ଧଲା। ନା, ନା, ଭାଇ ଖାଇ ଦିନର ଦୁଇ ପରେ ପଟ ପଟ ଭୁକେ ମରୁଥିଲା। ଏ ମା, କାଁ କରବ ରେ? ସେ ବେଲେ ସେ ରିକ୍ସା ବାଲା କେ ଘାଟା କରିଥିଲା। ହଏ। ପକଡ଼ି ଖାଇକରି ସୁକଡ଼ି ହେଇଯା। ଏଛିନ୍ ଯେନ୍ ଦିନୁ ସେ ଜଗତକେ ଧରିଛେ ବୁଆ ଗୋ, ରୁଟି ଖାଇକରି ଚୁଟି ହଉଛେ ଡାବର। ଇ ଭାଇ ଖାଇ ବଏସରାର କଥାଟେ କହି ଦଉଛେ, ଶୁନ। ଇ ଭାଇ ଖେର ବଏସରାର କଥାଟେ କହି ଦଉଛେ ଗୋ, ପରହର ପିଲା, ପରହର ଟୁକେଲ ଭାଇ ତ ଠିକ କରି ଜାନିଛେ। ଇ ଭାଇ ଖେର ତ ଇଟା ବଏସରା ଏ, ହେ ବଏସରାର କଥାଟେ କହି ଦଉଛେ, ଶୁନ। କହି କାଁ ବଏସରା ଗୋ? ଇ ପରହର ପିଲା, ପରହର ଟୁକେଲ କେ ଜାନେ, ଭାଇ ଖେର ଲନ୍ ଫନ୍ ଜାନେ କରି ବୁଲିଛେ, ହେ ବଏସରାର କଥାଟେ କହି ଦଉଛେ। ନା ରେ, ଜଗତ ତତେ ହେନ୍ତା ଶିଖେଇଛେ। ଜାନି ଜାନି ଲୋକର ହେଇଗଲାନ ବଏସରା। କେତେ ବସି କରି ହିସାବ କରବୁ ଦିନ ସାରା। ଯାର ଯେନ୍ତା ବଏସରାଟି କାଁ କରବେ ଗାଁ ସାରା। କାଁ କରବେ? ଜାନି ଜାନି ଲୋକର ହେଇଗଲାନ ବଏସରା। ଯାର ଯେନ ବଏସରାଟା ଥିସି। ଆମ ଇ ଗାଁ ଯାକି ଲୋକ ମିଶିକରି ଯାଇକରି ଛଡ଼ାଲେ ତାର ବଏସରା କେ ଛାଡ଼ବା? ହେଟା ଛାଡ଼ମି, ଏଟା ମୋର୍ ବଏସରା, ଏଟା ମୋର୍ ଲକ୍ଷ୍ମୀ ବେପାର। ଇ ଭାଇ କେ ତ ଏତି ଜିଉଛେ ଖାଉଛେ। ଇ ବେପାର କେ ଛାଡ଼ିଦେଲେ ଦିନର ଦୁଇ ପହର ଭାଇ କେ ପଟ ପଟ ଭୁକେ ମରବା। ଇ ଭାଇ ଖାଇ ହେନ୍ତା, ଇ ଭାଇ କେର ବଏସରା ଯେନ୍ତା, ଆମର ମାହେଜି ମାନଙ୍କର ଇ ବଏସରାଟେ ହେନ୍ତା ଅଛି। ଓ ମାଇ ଗଡ୍! ମା। ତମର ମାହେଜି ମାନଙ୍କର କାଁ ବଏସରା ଗୋ? ଆମର ମାହେଜି ମାନଙ୍କର କାଁ ବଏସରା ବୋଲଛ? ହଏ। ଛନ୍ କାଟି କଥା ଜୁଟି ଡାଚନ୍ ପରା ବୁଲି। ଛନ୍ କାଟି କଥା ଜୁଟି ଡାଚନ୍ ପରା ବୁଲି। ନିଶତ ମାହେଜି ବା ଠଗରି ଉପର ମୁହିଁ ଚାଲି। ହଏ। ଗୁମନି ମୁହିଁ ମୁହଁ ପୁଲାଇ ପୁଡ଼ି ଯାଉ ତୋର ଘର କରା। ଜାନି ଜାନି ଲୋକର ହେଇଗଲାନ ବଏସରା। ମାଇଟା ମାହେଜି କଟା ଗଲା ଗୋ। ହଏ। ତୁମର ଓରାକର ବି ବଏସରାଟେ ଅଛି। ଓ ମାଇ ଗଡ୍, ଆମର ଓରାକର କାଁ ବଏସରା? ମା ଏକଲା ଖାଲି ମାହେଜି ମାନଙ୍କଟା ବୋଲୁଥିଲ। ହଏ। ଏକଲା ମାହେଜି କଟା ନାଇଁ, ତୁମର ଓରାକର ବି ବଏସରାଟେ ଅଛି। କାଁ ବଏସରା କହି ଦେଖ। ମା କାଣା ବୋଲୁଛ? ହଏ। ମଦୁଆ, ଗଞ୍ଜୁଆ, ଆଫୁଆ, ଜୁଆରି, ବେସୁଆ, ଦାଗି, ଚୋର। ଓ ମାଇ ଗଡ୍! ତାକ୍ତରିଆ, ଲନଫନିଆ, ଯାର ଯେନ୍ତା ସୁର। ଛନ୍ କପଟିଆ, ମଦ ଗରବିଆ, ନିଶତ ପୁରିଆ, ଝରମରା। ଜାନି ଜାନି ଲୋକର ହେଇଗଲାନ ବଏସରା। ଇ ବଏସରା ଆଝିରଟା ନାଇଁସେ। କେଭରଟା? ଇ ବଏସରା ପୂର୍ବ କାଲୁ ରହି ଆସିଛେ। ହେନ୍ତା ରଜା ହେଲେ ବି ଦୁର୍ଯ୍ୟୋଧନର ବଏସରାଟେ ଥିଲା। ଥିଲା। ରଜା ହେଲେ ବି ଦୁର୍ଯ୍ୟୋଧନର ବଏସରାଟେ ଥିଲା। ପାଞ୍ଚଟା ବାପ ନାଁ କେ ଧରି ସଭାନେ ବସଉଥିଲା। ଦୁଷ୍ଟି କେ ଦୁର୍ଯ୍ୟୋଧନ କହେଲା ହସି କରି, ଧର୍ମର ପୁଅ ଆସଲା ବେଲେ ବସ ଜଲଦି କରି। ଭୀମ କେ ବଏଲା ପବନର ପୁଅ ତମକୁ କେତେ ମନ ଧରା। ଜାନି ଜାନି ଲୋକର ହେଇଗଲାନ ବଏସରା। ଅର୍ଜୁନ କେ ବଏଲା ଇନ୍ଦ୍ରର ପୁଅ ବସ ଇଠାନେ। ନକୁଲ କେ ବଏଲା ଅଶ୍ବିନୀର ପୁଅ ବସୁଛୁ ମନେ ମନେ। ସହଦେବ କେ ବଏଲା ପଣ୍ଡୁର ପୁଅ କେତେ ହଉଛ ତରା ତରା। ଜାନି ଜାନି ଲୋକର ହେଇଗଲାନ ବଏସରା। ଭୀମ ବଏଲା ଗୋଲକର ପୁଅ ବସୁଛୁ ଇଠାନେ। ଭୀମ ବଏଲା ଗୋଲକର ପୁଅ ବସୁଛୁ ଇଠାନେ। ଶୁଣି କରି ସବାର ଜନେ ହସଲେ ମନେ ମନେ। ଇ କଥା କେ ଶୁନି ରଜା ଲାଜେ ହେଇଗଲା ଦରମରା। ଜାନି ଜାନି ଲୋକର ହେଇଗଲାନ ବଏସରା। ଇ ଭାଇ ଖେ ତ ଟୁକେଲ ଦିନୁ ଇ ବଏସରାଟା ରହି ଆଇଛେ। ଇହାଛିନି ଛାଡ଼ବାଲେ ଛାଡ଼ବା। ଛାଡ଼ମି। ଆର୍ ଛାଡ଼ବା ତାର ଲକ୍ଷ୍ମୀ ବେପାର ପରେ ଖେଜା, ଯେ ଆନଲେ ନି ଫିରାବାର ହେନେ ରୁଟି ଦଉଛ। ଭାଇ ଖେ ତ ଏଥି ଜିଉଛେ ଖାଉଛେ ଗୋ। ଇ ବେପାର କେ ଛାଡ଼ିଦେଲେ ଦିନର ଦୁଇ ପହରେ ଭାଇ କେ ଫଡ଼ଫଡ଼େ କରି ଭୁକେ ମରିବା। ଆର୍ ଛାଡ଼ବା। ହେ କଢ଼ ମଲିକିଆ ଫୁଲ ତ, ଏ କଢ଼ ମଲିକିଆ ଫୁଲ ତ, ଏ ମତେ ସେ ବୁଢ଼ା ପିଲାର କଥା, ଛୁଆ ପିଲାର କଥା, ମା କଳା କାନର କଥା। ହେ ମତେ ସେ ବଇଁଶୀ ବାଲାର କଥା ନାଇଁ କହ ତ। ଆସ ତ। ମା, ମୋର୍ ନନୀ ଲୋ। ମତେ ଘେନ ଦେଖିଲେ ଭାରି ରଖେଇ ହେଇଯାଏସନ୍। ମୋ ନାନୀ। ହଏ। ମା, ଆସୁଥିବେ ନା। ଯେ, ତମେ ମାମୁଁ ଘରକେ କହ। ହଁ। ଯେ ତମକେ ଲୁକେଇ ଦେଇଥିବେ, ଆର୍ ତାମାନେ ବି ଲୁକେଇ ଦେଇଥିବେ। ନା ଗୋ ମାମୁଁ, ତାହେଲେ ମତେ ଲୁକେଇ ନିଅ।